ଜୁହାର, ହର୍ ହର୍ ମହାଦେବ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକି ଥିବେ। ଆଜ୍ ଫିର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡିଓକେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଆଜ୍ କିନି ମୁଇଁ ସବୁ ସଫା କରମି। ଦେଖ, ଅଷାଢ଼ ମାସର୍ ଦିନ୍, ସାଁପ୍ ଗମ୍ର କଥା କେତେବେଲେ କହି ନାଇଁ ହୁଏ। ସାଁପ୍ ଗମ୍ କେତେବେଲେ ନାଇଁ ବାହାରେ ବୋଲି କିଛି ଗ୍ୟାରେଣ୍ଟି ନାଇଁ ସେ। କେନ୍ଥିର୍ ଲାଗି କି ସବକର୍ ଘରେ ମୁଇଁ ଆଜକାଲ୍ ଶୁନବାର୍ ଲାଗି ପାଉଛେଁ ଯେ ସାଁପ୍ ବାହାରୁଛେ, ସାଁପ୍ ବାହାରୁଛେ ବୋଲି। ଆମର୍ ଘରର୍ ପଛଆଡ଼େ ଗୁଟେ ଘର୍ ଅଛେ, ତାକର୍ ଘରେ ବି କିନି ସାଁପ୍ ବାହାରିଥିଲା, କୁକୁରାକେ ଫୁକି ନେଲା ବୋଲିକରି। ତାପରେ ଆଜ୍ ସକାଲେ କିନି ମୋର୍ ସାଙ୍ଗ ଯେନ୍ କି ତାରା, ସେମାନେ ଫୋନ୍ କରିଥିଲେ, ତାକର୍ ଘରେ ବି ସାଁପ୍ ପଟେ ବାହାରିଲା। ଆର୍ ଯେନ୍ତା ମୁଇଁ ଶୁନୁଛେଁ କିନି ସବୁଆଡ଼େ ଖାଲି ସାଁପ୍ ବାହାରୁଛେ ବୋଲିକରି, ତ ମତେ ବହୁତ୍ଟେ ଡର୍ ଲାଗଲା। ଆର୍ ଇ ସାଇଡ୍ରେ ଦେଖ କେନ୍ତା ଦିଶୁଛେ। ଆରୁ ଯଦି କିନି ତମେ ଟିକେ ପରିଶ୍ରମ କରବ ଘରକେ ସଜେଇ କରି ରଖବାର୍ ଲାଗି ବେଲେ କିନି ଇ ଜିନିଷଟା କରବ ବେଲେ ସୁନ୍ଦର୍ ହି ଦିଶବା। ତ ଦେଖ, ମୁଇଁ ଫିର୍ ବାହାରି ଗଲି ମୋର୍ କାମ୍ କାର୍ଯ୍ୟରେ। ଆର୍ ଦେଖିନି ଯେତେ ଜବଡ଼ା କେଚରା, ବହୁତ୍ଟେ ଡର୍ ଲାଗଲା ମତେ। ହେଥିର୍ ହେଲୋଜେନ୍ ଲାଇଟ୍ କିନି ଯେନ୍ଟା ଆମେ ଭିତର୍ କ୍ୱାର୍ଟରରେ ଲଗେଇଛୁଁ, ଭିଡିଓ ବନାଲା ବେଲକେ ଯେନ୍ଟା କି ମୁଇଁ ୟୁଜ୍ କରସି, ସେଟାକେ ମୁଇଁ ବାହାରକେ ବାହାର୍ କଲି। ଆର୍ ଉପରେ ଗୁଟେ ବଲ୍ବ ବି ଲଗାନି, ଦୁଇଟା ବଲ୍ବ ଜଲାଲି। ବହୁତ୍ଟେ ଡର୍ ଲାଗୁଥିଲା। ସକାଲୁ ସଫା କରମି କରମି ବୋଲିଥିନି, ଲେକିନ୍ ଲାଇଟ୍ ନାଇଁ ଥିଲା। ଆସ୍ଲା 2, 2:30, 3 ବଜେ ଟାଇମ୍କେ। ତ ମୁଇଁ ଠିକ୍ ସେ ଟାଇମ୍ ନାଇଁ ଦେଖି, ହେଥିର୍ ଲାଗି 2, 2:30, 3 ବୋଲିକରି କହିଦଉଛେଁ। ତାର୍ପରେ କିନି ମୁଇଁ ଇଟାକେ ସଫା ସୁତରା କରବାର୍ ଷ୍ଟାର୍ଟ କଲି। ତ ଯଦି ଆପଣମାନଙ୍କୁ ଆମର୍ ଭିଡିଓଟା ଭଲ୍ ଲାଗ୍ସି, ତ ଦୟାକରି ଗୁଟେ ଲାଇକ୍ କରବେ ଆଉ କମେଣ୍ଟ କରବେ। ଆପଣମାନଙ୍କର କମେଣ୍ଟର ଅପେକ୍ଷାରେ ରହିଲି। ଆପଣମାନେ କମେଣ୍ଟ କରବେ ବେଲେ ଯାଇକରି, କିଛି ଦିନ ହେଲା ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପୁରା ଡାଉନ୍ ହେଇଯାଇଛେ, ତ ସେଥିର୍ ଲାଗି ଆପଣମାନେ ପ୍ୟାର୍ ଦେବେ। ତ ସେନ ବହୁତ ସାରା କମେଣ୍ଟ କରବେ, ଆପଣମାନଙ୍କର ଭଲ୍ ପାଇବାର ଅପେକ୍ଷାରେ ରହିଲି ମୁଇଁ। ତ ମତେ କିନି ଜଣେ ମୋର୍ ଭିଉଅର୍ସ ଜଣେ ବହୁତ କ୍ୟୁଟ୍ଟେ କମେଣ୍ଟ କରିଥିଲେ ଯେ ତମେ ଯେନ୍ ସମ୍ମାନିତ ସମାରୋହକେ ଯାଇ ନାଇଁ ପାରଲ, ସେଥିର୍ ଲାଗି ତମେ ମନ୍ ଦୁଃଖ ନାଇଁ କରିଥାଏ ତ, ଭିଡିଓ ନାଇଁ ଛାଡୁଥାଏ ତ ବୋଲିକରି। ତ ମତେ କିନି କେଡ଼େ ବଡ଼୍ ବଡ଼୍ ଝଡ଼ ଝଞ୍ଜା ଆସ୍ଲା, ଭାଙ୍ଗି ନାଇଁ ପାରଲା, ଇଟା ତ ବହୁତ ଛୋଟିଆଟେ କଥା ଏ। ତ ମୁଇଁ ଯଦି ଖରାପ୍ ଟାଇମ୍ରେ ଆପଣମାନେ ମୋର୍ ସାଥ୍ ନାଇଁ ଛାଡ଼ଲେ, ମୁଇଁ ଆପଣମାନଙ୍କୁ ନାଇଁ ଛାଡ଼ଲି, ଭିଡିଓ ବନାବାର୍ ବନ୍ଦ ନାଇଁ କଲି, ତ ଏତ୍କି ଭଲ୍ ଟାଇମ୍ରେ ମୁଇଁ କେନ୍ତା କରି ଛାଡ଼ିନେମି କହ? ଆଜ୍ ସିନା ନାଇଁ ଯାଇ ପାରଲି, ଆର୍ ଦିନେ ବି ତ ଯାଇ ପାରମି, ଆର୍ ଦିନେ ବି ତ ମୋର୍ ଲାଗି ସେ ଖବର୍ଟା ଆସ୍ବା, ସେ ଇନଭିଟେସନ୍ଟା ଆସ୍ବା ଯେ ନାଇଁ ତମକୁ ଡକା ହେଇଛେ ବୋଲିକରି। ତ ମୁଇଁ କେନ୍ତା କରି ଛାଡ଼ିନେମି ଭିଡିଓ ବନାବାଟା କହ? ସତେ ମୋର୍ ଦେହ ଖରାପ୍ ଥିଲା। ଯଦି କିନି ମୋର୍ ଦେହ ଖରାପ୍ ନାଇଁ ଥିତା ବେଲେ କିନି ମୁଇଁ ନାଇଁ କହେତି ଯେ ନାଇଁ ମୁଇଁ ସମାରୋହକେ ଯାଇ ନାଇଁ ପାରଲି, ସେଥିର୍ ଲାଗି ମୋର୍ ମନ୍ ଖରାପ୍ ହେଲା ବୋଲି। ମୋର୍ ମନ୍ ଖରାପ୍ ହେଇଥିଲା, ମତେ ବହୁତ୍ ଟିକେ ଖରାପ୍ ଲାଗଲା, ବହୁତ୍ ଟିକେ କାନ୍ଦି ବି ଲାଗଲା। ଲେକିନ୍ ସେ କଥାକେ ନେଇକରି ମୁଇଁ ନା ଦେବ୍ ସାଙ୍ଗେ ଝଗଡ଼ା କଲି, ନା ଖୁରୁ ଖୁରୁ ଝୁରୁ ଝୁରୁ ହେଲି, ନା ଆମର୍ ଭିତରେ ତୁ ତୁ ମେ ମେ ହେଲା, ଆମର୍ ଭିତରେ କିଛି ବି ନାଇଁ। ମୁଇଁ କିନି ଗୁଟେ ଜିନିଷଟା ବୁଝି ସାରିଛେଁ ଯେ ପଥରକେ ଯଦି ତମେ ମୁଡ଼େ ପିଟବ କି ତମେ ପଥରରେ ମୁଡ଼କେ ପିଟୁଛ ବେଲେ କିନି ତମର୍ ହି ମୁଡ଼୍ ଫାଟ୍ବା ଆର୍ ପଥରର କିଛି ନାଇଁ ହୁଏ। ତ ସେନୁ ବେଟର୍ ଏ ଯେ କିନି ତମର୍ ମୁଡ଼୍ ନାଇଁ ଫଟେଇ କରି କେନ୍ତା କରି ସେ ପଥରକେ ତମେ ସାଇଜ୍ କରବାର୍ ଲାଗି ଚେଷ୍ଟା କରବ, ଯେନ୍ତା କି ତମେ ସୁଧରାବାର୍ ଲାଗି ଚେଷ୍ଟା କରବ। ବସ୍ ହେଇ ଜିନିଷଟାକେ ମୁଇଁ ମନ୍ ଭିତରେ ଭାବି କରି କିନି ନା ମୁଇଁ ଝଗଡ଼ା କଲି, ନା ମୁଇଁ ଲଢ଼ଲି, ନା ମୁଇଁ ତୁ ତୁ ମେ ମେ କଲି, ମୁଇଁ କିଛି ନାଇଁ କରି ମସ୍ତ ଖୁସ୍ ରହେଲି ଆରୁ ତୁମ୍ ପରିକି ଅଛେଁ। ତ ମତେ କିନି କସମ୍ ସେ କହେମି, ମୁଇଁ ବହୁତ୍ ଖୁସ୍ ଥିଲି। ଆର୍ ତାପରେ ସେ ରିଲ୍ସ ମାନେ ବି ମୁଇଁ ପୋଷ୍ଟ ନାଇଁ କରବାର୍ କି ମୁଇଁ ସେ ଭିଡିଓ ମାନେ ବି ପୋଷ୍ଟ ନାଇଁ କରବାର୍ ତାଲି, ସବୁ କିନି ହେ ସାଙ୍ଗେ ରହିଯାଇଛେ। ଭିଡିଓ ଫିଡିଓ ଯାହା ବି ମୁଇଁ ବନେଇଥିଲି, ଭ୍ଲଗ୍ ଫ୍ଲଗ୍, ତ ନାଇଁ ପୋଷ୍ଟ କରି ପାରବାର୍। କେନ୍ଥିର୍ ଲାଗି ମତେ ବହୁତ୍ ଜୋର୍ ହେଲା, କସମ୍ ସେ ନାଇଁ ଠକବାର୍, ଏତ୍କି ଜୋର୍ ହେଲା ମୁଇଁ ଉଠି ବସି ନାଇଁ ପାରଲି। ମୁଇଁ କିନି କୁରି ରାପି ନାଇଁ ହେଇ କି ମଖା ଘସା ନାଇଁ କରି, ତ ହେନ୍ତା ହାଲତ୍ରେ ଭିଡିଓ ବନାମି ଯେ କାହାକେ ଦେଖାମି ବାଗି ଲାଗଲା। ତ ହେଥିର୍ ଲାଗି କିନି ମୁଇଁ କିଛି ବି ଭିଡିଓ ନାଇଁ ବନାଲି କି ପୋଷ୍ଟ କରବାର୍ ହାଲତ୍ରେ ବି ନାଇଁ ଥାଇ। ମାନେ ମୁଇଁ କିନି ଇନୁ ଆମର୍ ଚୁଆଁଶାଲ୍ ପତେ ଚାଲି ଯିବାଟା ମୋର୍ ଲାଗି ବହୁତ୍ ଭିଡ଼୍ ପଡ଼ି ଯାଉଥିଲା। ମୋର୍ ଦେହ ହେତେ ବତ୍ରେ ଖରାପ୍ ହେଇଥିଲା, ଯେନ୍ ମାନେ ମତେ ଦେଖିଛନ୍ ସେମାନେ ହିଁ ଜାନିଛନ୍। ତ ଆଏଜ୍ କିନି ଇଟା ସବୁ ସଫା ସୁତରା କର୍ମି। ଆରୁ ଯଦି କିନି ତମେ ଘର୍କେ ଏନ୍ତା ଅସନା କରି ରଖିଥିବ, ଭଲ୍ ବିଲକୁଲ୍ ନାଇଁ ଲାଗେ। ତ ମୁଇଁ ବି ଭାବୁଥିଲି କାଲ୍କେ କର୍ମି, କାଲ୍କେ କର୍ମି ବୋଲି ଭାବୁଥିଲି ହେଁ। ଆର୍ ଘାଇକି ଜର୍ ହେଇଗଲା ବେଲ୍କେ କିନି ମୁଇଁ ଆର୍ ସଫା କରି ନାଇଁ ପାରଲି। ତ ହେଥିର୍ ଲାଗି ଭାବଲି ଚାଲ ଆଏଜ୍ ସଫା ହିଁ କରିଦେସି। ଆରୁ ଇଆଡ଼େ ଇଟା ଗୁଟେ ମୁଇଁ ହିଁ ବନେଇଥିଲି। ଇଟା ସେ ଖୁଟା ଖୁଟି ଦୁଇଟା ଲଗେଇ କରିକିନି ମୁଇଁ ହିଁ ବନେଇଥିଲି ଉପରେ ସାମାନ ରଖବାର୍ ଲାଗି। ଜୋର୍ ଲଗାକେ ହେଇସା, ଜୋର୍ ଲଗାକେ ହେଇସା, ଯାହା ବି ହଉ, ତାପରେ ଲାଷ୍ଟକେ ହିଟି ଗଲା ଇଟା ଦେଖୁଛ। ତ ଏବେ କିନି ଇଠାନେ ମୁଇଁ ପଟାକେ ପିଟମି ଆରୁ ହେନ୍ତା କରି ନାଇଁ ରଖେନା। ତାରପରେ ପିଆଜକେ ଭାବଲି ପହେଲା ଇଟାକେ ରଖିଦେସି। କେନ୍ କାମ୍ ପହେଲା ମୁଇଁ ଶୁରୁ କରମି ଆର୍ କେନ୍ କାମଟା ମୁଇଁ ପହେଲା ଏଣ୍ଡ କରମି, ମୁଇଁ ବୁଝି ନାଇଁ ପାରୁଥିଲି। ତ ଭାବଲି ପହେଲା ପିଆଜକେ ବେଟି କରି ରଖିଦେସି, ତାରପରେ ଯାଇକରି କିନି ମୁଇଁ ସବୁ କରମି। ଗୁଟେ ଜିନିଷ୍ କହେମି କାଁ, ସଜେଇ ବତରେ କରି ରଖବାରଟା କିନି ଆମର୍ କାମ୍ ଏ। ସଜେଇ ସୁଜା କରି ଆମେ ରଖୁଛୁଁ ବି ତ, ଲେକିନ୍ ସେ ଜିନିଷ୍କେ ସେ ପ୍ରକାରର ଦାୟିତ୍ୱ ଅଛି ଯେ, ଦେଖ, ସରକାର ଆମର୍ ଲାଗି କିନି ସବୁ ଜିନିଷ୍ ସୁବିଧା କରିଦଉଛେ। ଜାଗା ଜାଗାରେ ବସ୍ ଷ୍ଟପ୍ ବନେଇ ଦଉଛେ, ବାଥରୁମ୍, ଲାଟ୍ରିନ୍। ଯଦି ତୀର୍ଥସ୍ଥାନ ମନକେ ଯିବ, ଦେଖବ ଯେ ବାଥରୁମ୍, ଲାଟ୍ରିନ୍ ବନା ହେଇଛେ, ଚେଞ୍ଜିଂ ରୁମ୍ ମାନେ ବନ୍ଧ ମନ୍ଥି ବନା ହେଇଛେ। ଆମେ କାଣା କରୁଛୁଁ କହ? ସେ ଆସିକରି ତ ସବୁଦିନ ସଫା ନାଇଁ କରେ ନା। ତ ଆମେ ସେ ଜିନିଷ୍କେ, ଯଦି ଗୁଟେ ଜିନିଷ୍ ଆମକେ ସଜେଇ କରି ଦିଆ ହଉଛେ, ଆମେ ସେ ଜିନିଷ୍କେ ସଜେଇ କରି ରଖବାର୍ ଦାୟିତ୍ୱ ଆମର୍। ବସ୍ ଷ୍ଟପ୍ ମନକେ ଦେଖବ, ଲୋକମାନେ କିନି ଭାଙ୍ଗି ରୁଚି ପକଉଥିସନ୍, ହେଲେ କିନି କେତେ ବଢ଼ିଆ ଲାଇଟ୍ ଫାଇଟ୍, ଚାର୍ଜିଂ ପୋର୍ଟ, ତାପରେ ତମର୍ ପଙ୍ଖା ଫଙ୍ଖା ଲଗେଇ କରି କେତେ ବଢ଼ିଆ କରିଦେଇଥିଲା। ରିସେଣ୍ଟ ଆମେ ଯାଇଥିନୁ କିନି ପାତଲଗଙ୍ଗା, ଯେନୁ କି ଚେଞ୍ଜିଂ ରୁମ୍ ଅଛେ, ଗାଧଲା ପରେ ଲେଡ଼ିଜ୍ ମାନେ ଚେଞ୍ଜ କରବେ ବୋଲିକରି। ସେନ କିନି ବହୁତ ଅଲିଆ ଅସନା, ମାନେ ଲାଟ୍ରିନ୍ ଫାଟ୍ରିନ୍ କରିଦେଇଥିଲେ, ପ୍ୟାଡ୍ ଫ୍ୟାଡ୍ ଏନ୍ତା ପକେଇ ନେଇଥିଲେ, ତ ବହୁତ ଅସନା କରି ନେଇଥିଲେ, ଯେନ୍ଟା କି ଦେଖିକରି ବହୁତ ଟିକେ ଖରାପ ଲାଗଲା। ଏତେ ସୁନ୍ଦର ମାର୍ବଲ ପଥରରେ ବନା ହେଇଛେ, ସେ ଜାଗାକେ କିନି ସଫା, ସେ ଯେନ୍ ସଫା କରବାର୍ ଲୋକ୍ ତ ସଫା କରବେ, ବାକି ଆମେ ଯେନ୍ କଚରା କରବାର୍ ଲୋକ୍ ନେଇ କେଁ, ଆମର୍ ବି ଦାୟିତ୍ୱ ବନୁଛେ ଯେ ଆମେ ଟିକେ କଚରାକେ, ଆମର୍ କଚରାକେ ଆମେ ହେଲେ କମ୍ ସେ କମ୍ ଫିକି ଦେବାର୍ କଥା ବୋଲିକରି, କି ଆମର୍ ଜିନିଷ୍ ପତର୍ ଆମେ ସଫା କରବାର୍ କଥା। ଲେକିନ୍ ସେଟା ବାଥରୁମ୍ ଏ ବୋଲ ତ, ଖାଲି ବସ୍ ଚେଞ୍ଜିଂ ରୁମ୍ ଏ, ବାଥରୁମ୍ ଏ, ତ ସେନ କିନି ମାନେ ଲାଟ୍ରିନ୍ ଫାଟ୍ରିନ୍ କରବାର୍ କାଣା ଏନ୍ତା ସୁବିଧା, ଏନ୍ତା ଅସୁବିଧା ନାଇଁ କରବାର୍ କଥା, ମାନେ ଏତେ କେଚକେଚା ନାଇଁ କରବାର୍ କଥା। ସେଟା ଗୁଟେ କଥା ଗଲା। ତାପରେ କିନି ଆମେ ଯେନ୍ ଜିନିଷ୍କେ ହେଲା ଆମକେ ସୁବିଧା କରି କରି ଦେଲେ କିନି ଆମେ ସେ ଜିନିଷ୍କେ ଅସନା କରିନଉଛୁଁ। ତ ହେନ୍ତା କାଏଁଥିଲେ ସେ ସରକାର ସେ ନିଜେ ସେ ଜିନିଷ୍ ମାନକେ ଠିକ୍ କରବା, ସେ ଜିନିଷ୍ ମାନକେ ଠିକ୍ କରବା। ତ ଘରେ ବି ଆମର୍ ହେଇଟା ହଉଛେ, ଜାନୁଛ କିନି, ଯେ ଆମେ ଯେତେ ବି ସଫା କରି ନଉଥିସୁଁ, ଯେତେ ବି ସଜେଇ ନଉଥିସୁଁ, ଯେତେ ବି ଚିକନ୍ ଚାକନ୍ କରି ସବୁ ଜିନିଷ୍କେ ରେଡି ଟୁ ମେଡ୍ କରି ନଉଥିସୁଁ, ସେତେବେଲକେ କିନି ଆମର୍ ଘରର୍ ଲୋକ୍ ଯେନ୍ ମାନେ ଅଛନ୍, ସେମାନେ ବି କିନି ସେ ଜିନିଷ୍କେ ସଜେଇ କରି ରଖବାର୍ କଥା। ଯଦି ଆମେ କେନ୍ ଜିନିଷ୍ଟାକେ ଘିଚୁଛୁଁ, କାଢୁଛୁଁ, ତ ନିକରି ଫେର୍ ସେ ଜାଗାତେ ରଖିଦେବାର୍ କଥା, ତାହା ବୋଲିକରି ବାଟ୍ ଦୁଆରେ ନିକରି ଟେଙ୍ଗରି ଦେବାଟା ନାଇଁସେ। ତ ଇ କଥା ମାନେ କିନି ମତେ ଇଟା ଲାଗ୍ସି। ତ ଇଟା କେରେଟ୍ ମନକେ କିନି ଯେତେବେଲେ ଦେବ୍ ଥିବେ ବେଲେ ମୋର୍ ହାତେ ଖସରେ ନାଇଁ, ଲେକିନ୍ ଇଛନ୍ ଦେବ୍ ନାଇଁ ନା ବେଲକେ ଦେଖୁଛ କେତେ ଉପରକେ ଟେକି ନେଲି। ଲାଷ୍ଟକେ କିନି ମୋର୍ ଗୋଡ଼େ ବି ବାଜିଗଲା ବୋ, ବ୍ଲଡ୍ ବାହାରିଲା କେଁ ବୋଲିଥିନି, ଲେକିନ୍ ବ୍ଲଡ୍ ନାଇଁ ବାହାରେ। ତାପରେ କିନି ଇଟା ମନକେ ସବୁ ରଖାରୁଖି କନି, କାର୍ଡ ମାନେ ଥିଲା, ବିହା କାର୍ଡ ବହୁତଟେ, ସେଟା ମନକେ ବି ଫିକି ଦେସି। ମତେ କିନି ଗୁଟେ ଜିନିଷ୍ ବି ଖରାପ୍ ଲାଗ୍ସି, ଯେନ୍ ବିହା କାର୍ଡ ମନ୍ଥି କିନି ଭଗବାନର ଫଟୋ ମାନେ ଦେଇ ନାଇଁ ଥିସନ୍, ଆମେ ସେଟାକେ ଆଁଖି ନେସୁଁ, ଜାଲି ନେସୁଁ, ଫିକି ନେସୁଁ କେଚରା ଗଦାତି ମନ୍ଥି କିନି। ତ ହେ ଜିନିଷ୍ଟା ଗୁଟେ ବି ମତେ ଖରାପ୍ ଲାଗ୍ସି। କାଏଁଥିର୍ ଲାଗି ଖରାପ୍ ଲାଗ୍ସି ଜାନୁଛ? ଭଗବାନ ଫଟୋ ଥିସି ହେଥିର୍ ଲାଗି। ଯଦି ବିହା କାର୍ଡ ହଉଛେ ତ ସେନ ଆଏଜ୍ କାଏଲ୍ AI photo ମାନେ ମିଲୁଛେ, ତାପରେ କନ୍ୟାହାରୀ ବରପିଲାର ଫଟୋ ମାନେ ମିଲୁଛେ, ହେଟା ମାନେ ଦେଇନେତେ। ଭଗବାନର ଫଟୋ ଦେବାର୍ କାଣା ଆବଶ୍ୟକ ଅଛି ନା? କଲସ୍ ଗୁଟେର ଫଟୋ ଦେଇନେତେ ନି କେଁ? ତ ଏନ ତାପରେ କିନି ଗୁଟେ ସାଇଡ୍ ମୋର୍ କାମ୍ ସରଲା, ଆର୍ ଗୁଟେ ସାଇଡ୍କେ ଏବେ ମୁଇଁ ଟାମଡ଼ିମି। ସିରିମେଟ୍ କିନି ତିନ୍ ବସ୍ତା ଅଛି ନା, 25-26 ବସ୍ତା ବଚି ଯାଇଥିଲା, ଯେନ୍ଟାକେ ଆମେ ଦେଇନିଛୁଁ ବଲ ତ। ଆମର୍ ଇନ ଗାଁ ଗହଲିରେ ହେନ୍ତା ଏଖା ହେସି, ତମର୍ ସାମାନ୍ ଆମେ ୟୁଜ୍ କରିଥିମୁ, ଆମର୍ ସାମାନ୍ ତମେ ୟୁଜ୍ କରିଥିବ, ହେନ୍ତା ହେସି। ତ ଆମେ ଯେତେବେଲେ କିନି ଘର୍ ବନାଲୁ, ଆମେ ମେଟାଲ୍ ନାଇଁ ଆନବାର୍ ତାଲି, ତ ମେଟାଲ୍ ନାଇଁ ଆନବାର୍ ବେଲକେ କିନି ଆମେ ଲୋକନୁ ମେଟାଲ୍ ମାଗି ଆନିଥିନୁ, 12-15 ଘମଲା ଏନ୍ତା ଆନିଛୁଁ। ଆରୁ ଆମର୍ ସିରମେଟ୍ ବଚି ଯାଇଥିଲା, ତ ଆମେ ବି ଦେଇନିଛୁଁ ଆମର୍ ଦିଅର୍ ଘର୍ ମନକେ, ଯେ ସେମାନେ ସିରମେଟ୍ ଫିରମେଟ୍ କରିଥିବେ, ଛଡ଼ ବି ଆମେ ଏନ୍ତା ଦେଇନେଇଛୁଁ ବଲ ତ। ମାନେ ଦେଖ, ତମର୍ ଜିନିଷ୍ ଆମେ, ଆମର୍ ଜିନିଷ୍ ତମେ ୟୁଜ୍ କରସୁଁ, ଆମେ ଗାଁ ଗହଲିରେ ହେନ୍ତା ହେସି, ଟାଉନ୍ର କଥା ତ ଆମେ ନାଇଁ ଜାନୁ ବଲ ତ। ତ ହେଥିର୍ ଲାଗି କିନି ଏଟା ଦେଇନିଛୁଁ ବେଲକେ କିନି, ହେନ୍ତା ବି ଦେଖ, ଆମର୍ ଘରେ ଥିଲେ ତ ଖରାପ୍ ହେବା, ତ ତମେ ୟୁଜ୍ କରିଥ, ଆମର୍ କାମ୍ ପଡ଼ଲା ଯେନ୍ ତମେ ଆନିଦେବ। ନି କେଁ, ପାଲଟ୍ କେ ଉଲଟ୍। ତ ହେନ୍ତା ଭାବି କରି କିନି ଇଟା ଆମେ ଦେଇନିଛୁଁ ବେଲକେ ତିନ୍ ବସ୍ତା ଖାଲି ଅଛି ନା। ଇଟା ବି କିନି ମୁଇଁ ମନକେ କହୁଛେଁ ଯେ କାଣା ଗୁଟେ କରିଦେମା, ଜମି ଯାଉଛେ ବୋଲିକରି, ତ ମେଟାଲିଂ କରିଦେମା ନାଇଁ ହେଲେ। ତାରପରେ ଆମେ ଯେତେବେଲେ ସ୍ଲାବ୍ ଦେମା, ସେତେବେଲର୍ କାମ୍ ଆମେ ସେତେବେଲେ ହିଁ କର୍ମା। ତ ଏବେ ଯେତେବେଲେ କିନି ବର୍ଷା ଟିକେ ଟିକେ ଦଉଛେ ମନ୍ କଲେ, ତ ଏବେ ଆମେ କାମଟା ଷ୍ଟାର୍ଟ କରିଦେଲେ ଠିକ୍ ହେତା। ତ ମୁଇଁ ଦେବକେ କହୁଛେଁ, ଲେକିନ୍ ଇମାନେ ବହୁତ୍ ଅବହେଲା ହେସନ୍, ସବୁ କାମକେ କିନି ଅବହେଲା ହେସନ୍। କାଣା ଆମର୍ ଘର୍ ହେଲେ ଯେନ୍ ଆମେ ବେଡରୁମ୍ ବନଉଛୁଁ, ଏଟା ବନେଇଥିତା ବୋଲଛ କେଁ, ନାଇଁ ବନେଇଥିତା। ଆର୍ ମତେ କିନି କମେଣ୍ଟ ବି ଆସିଥିଲା, ଯେତେବେଲେ ମୁଇଁ ନାଇଁ କାମ୍ କରୁଥିନି, ମାନେ ମୁଇଁ ଭିଡିଓ ନାଇଁ ବନଉଥିନି, ହେତେବେଲେ ମତେ ଜଣେ କମେଣ୍ଟ କରିଥିଲେ ଯେ ଦିଦି, ସବୁକେ ଘରକେ ଏକା ସଙ୍ଗେ ସ୍ଲାବ୍ ଦେଇନିଅନ୍ ଗୋ, ବଢ଼ିଆ ହେବା ବୋଲିକରି। ତ ଆମର୍ ବି ମନ୍ ଅଛେ ସ୍ଲାବ୍ ଦେବାର୍। ବାକି କିନି ଗୁଟେ କଥା କହେମି, ଜାଗାଟା ଆମର୍ ନାଇଁ ସେ, ଆମେ ଯେନ୍ ଲକେ ଏବେ ବେଡରୁମ୍ ବନଉଛୁଁ, ହେ ଜାଗା ବି ଆମର୍ ନାଇଁ ସେ ବାଗି ଲାଗ୍ଲା ନା। କେନ୍ଥିର୍ ଲାଗି ଆମେ ଯେତେଥର ବି ପଟୁଆରୀ ଆନିକରି ନପଉଛୁଁ, ସେତେବେଲେ ଆମର୍ ଜାଗା ଟିକେ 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 କରି ଖଙ୍ଗ୍ତେଲ୍ ଆସୁଛେ। ଆର୍ ଆମର୍ ଜାଗା କେନ୍ ଆଡ଼େ ବାହାରୁଛେ, କିଛି ଆମେ ବୁଝି ନାଇଁ ପାରବାର୍। ମାନେ ଆମର୍ ସଙ୍ଗେ କିସ୍ମତ୍ କାଣା ଖେଲ୍ ଖେଲୁଛେ, ଆମେ ବି ନିଜେ ବୁଝି ନାଇଁ ପାରୁଛୁଁ। ତ ହେଥିର୍ ଲାଗି ବୋଲିକିନି ଆମେ ସ୍ଲାବ୍ ଦେଇ ନାଇଁ ପାରବାର୍। ଇଟା ଏମର୍ଜେନ୍ସି ବେଲ୍କେ କିନି ସେଟା ବି ନୋଟିସ୍ ଆସ୍ଲା। ତ ହେଥିର୍ ଲାଗି ବୋଲିକରି ବେଡରୁମ୍ଟେ ବନେଇ ଦେସୁଁ, ଯେନ୍ତା ତେନ୍ତା ହଉ ବୋଲିକରି ଆମେ କିନି ଷ୍ଟାର୍ଟ କରିନେଲୁଁ। ତ ହେଥିର୍ ଲାଗି ପଡ଼ିଛେ ହେନ୍ତା ସଙ୍ଗେ। ଆର୍ ନୋଟିସ୍ ନାଇଁ ଆସିଥିଲେ କିନି ଏବେ ତକ୍ ବି ଆମେ ନାଇଁ ବନେଇଥିତୁଁ। କେନ୍ଥିର୍ ଲାଗି ଆମର୍ ଦେବ୍ ବାବୁଟା ବହୁତ୍ଟେ ଅବହେଲା ହେସନ୍। ଆର୍ ଏ ସାଇଡ୍କେ ଯେନ୍ ନାଇଁ କାଁ କୁଡ଼କୁଡ଼ୁଛେ, ହେ ସାଇଡ୍କେ ମୂଷା ଯେନ୍ ବତରେ କୁଡ଼ୁଛେ ଯେ ନାଇଁ କହନା। ମୂଷା କୁଡ଼ବା ବେଲେ କିନି ଇଆଡ଼ୁ ସାପ୍ ଗମ୍ ଆସ୍ବାଟା ସୁନିଶ୍ଚିତ୍। ଆର୍ ଏବେ ତ ଅଷାଢ଼ ମାସେ କିନି ପାଏନ୍ ମାରବା ବେଲେ ଇଆଡ଼କେ ଓଲ୍ ଚଘାସି, ପାଏନ୍ ଆସି ଆସି କରି ଓଲ୍ ଚଘାସି, ପୁରା ଲଚପଚେଇ ଯାଏସି ଜାନିଛ। ତ ହେଥିର୍ ଲାଗି କିନି ଇଟା ମନକେ ମୁଇଁ ସବୁ ସକଲା ବଟଲା କରି ନେଇଥିସି, ଯେନୁ କି ଦେଖ ଅବସ୍ଥା ହେବା କି ସାପ୍ ଗମ୍ ଗୁଟେ ଆସ୍ବା ବେଲେ ଜନା ପଡ଼ବା ବୋଲି। ତ ଇ ଟାଇମ୍ରେ ମୁଇଁ ସକଲୁ ସକଲୁ କିନି ଆୟୁ ଆର୍ ଅଂଶିକା ଦୁଇ ଜଣକର୍ ସ୍କୁଲରୁ ଆଗମନ ହେଇ ସାରିଥିଲା ନା। ଗୁଟେ ତ ସାଙ୍ଗେ ସାଙ୍ଗେ ଆସିକରି ଟିଉସନ୍ ଯାଏସି, ଆର୍ ଗୁଟେ କିନି ସକାଲ୍ ବେଲିଆ ଟିଉସନ୍ ଯାଏସି ବେଲକେ ଉପର୍ ବେଲିଆ ନାଇଁ ଯାଏ। ମୁଇଁ ତ ଦୁଇ ଟାଇମ୍ ହିଁ ପଢ଼ାସି, ବାକି ସେ ଟିଉସନ୍ ମାଷ୍ଟର୍ ଗୁଟେ ଟାଇମ୍ ପଢ଼ଉଛନ୍, ମାନେ 2 ଘଣ୍ଟା, ଯେନ୍ତା କି ସକାଲେ 1 ଘଣ୍ଟା, ଉପର୍ ବେଲେ 1 ଘଣ୍ଟା ପଢ଼ାବାର୍ କଥା କିନି, ତ ସେମାନେ 2 ଘଣ୍ଟା ସକାଲ୍ ବେଲିଆ ଏଖା ପଢ଼େଇ ଦଉଛନ୍। ତ ହେଥିର୍ ଲାଗି ଅଂଶିକା ଉପର୍ ବେଲିଆ ନାଇଁ ଯାଏ, ଆରୁ ଆୟୁ ଉପର୍ ବେଲିଆ ଖାଲି ଯାଏସି, ସେଟାର ଉପର୍ ବେଲିଆ ଟିଉସନ୍ ହେସି। ତ ଫାଇନାଲି ମୋର୍ 90% କାମ୍ ସରିଗଲା ନା, 100% ସାର୍ମି ଏବେକା। ତ ତାର୍ ଆଗରୁ ଟିକେ ବୁଆ ରେଷ୍ଟ ନେସି, ନାଇଁ ପାରା ନାଇଁ ହେଲେ, ଆରୁ ବହୁତେ ଅଥା ହେଇଗଲା, ପୁରା ଝାଲ୍ ନାଲ୍ ହେଇଗଲା ନା, ଯାହା ବି ହେଇଯାଉ। ଯେନ୍ କାମ୍, ତାର୍ ସାଙ୍ଗେ ଝାଲ୍, ମୁହଁର୍ ତ ମେକଅପ୍ ବିଗିଡ଼ି ଗଲା ନା ରେ। ମମି, ମୋର୍ କପଡ଼ା ଲତା ଯେ। ତୋର୍ କପଡ଼ା ଲତା ହେତି ହିଁ ଥିବା ଗୋ ମମି। ଯେନ୍ତି ତୁଇ ଚହତି ଚହତି ରଖ୍ସୁ, ମୋର୍ ମମି ଚହତି ଚହତି ରଖ୍ସି, ଜାନ୍ସୁ। ଏବେକା ଚଲାନି ମୋର୍ ଖୁରା ଫାତି ଦିମାଗ୍, ଆର୍ ତାର୍ ପରେ କିନି ମୁଇଁ ଖୁଜି କରି ଆନଲି ଦୁଇଟା ମେରା ଖୁଟି, ଯେନ୍ଟା କେ ମୁଇଁ କିନି ଇନ ଲଗେଇ କରି ମାନେ କାଥିରେ ପିଟମି, ଆର୍ ସେନ କିନି ମୁଇଁ ପଟାକେ ପିଟମି, ଯେନୁ କି ଆମେ ହେନ ଜାଣା ଗୁଟେ ବି ହେବା ରଖି ପାରମା। ତ ହେଥିର୍ ଲାଗି ଡବା ପତର୍, ଯାହା ବି ଜିନିଷ୍ ପତର୍, ଯାହା ଯାହା ବି ଲାଗ୍ସି, ତ ହେଥିର୍ ଲାଗି କିନି ମୁଇଁ ପଟା ଗୁଟେ ପିଟି ଦଉଛେଁ। ଆର୍ ମତେ କିନି ସବୁ ଲୋକ୍ ପଚରାସନ୍ ଯେ ନୂଆ ଘର୍ ତମେ ଯେନ୍ ବନଉଛ, ସେନ ଭିତର୍ କେ ଯିବ କେନ୍ ଆଡୁ ଆର୍ ଆସ୍ବ କେନ୍ ଆଡୁ? ଆରେ ବାବୁ, ସେ ଘର୍ ବନି ସାରୁ, ସବକେ ମୁଇଁ କହେସି, ଘର୍ ତ ବନି ସାରୁ, ତାର୍ ପରେ ରାସ୍ତା ନାଇଁ ବନାମା କେଁ? ଇଛନ୍ ତ ଦେଖ, ଆମର ସେତି ମନ୍ ମାନ କିଛି ନାଇଁ ନା, ଯେନ୍ତା ତେନ୍ତା ହଉ, ଆମେ ଗୁଟେ ରହେବାର୍ ଲାଗି ନାଇଁ ହେଲେ ବି ଗୁଟେ ଏମର୍ଜେନ୍ସି, ସେ ଯେନ୍ ମଜବୁରୀ ଥି ମହାତ୍ମା ଗାନ୍ଧୀ ବାଗି କଥା ନାଇଁ କହେସନ୍ କେଁ? ହେନ୍ତା ବାଗି କଥା ହେଇଛେ ଆମର୍ ସାଙ୍ଗେ, ମଜବୁରୀରେ ଆମେ ବନେଇ ନଉଛୁଁ। ତ ହେଥିର୍ ଲାଗି କିନି ଆମେ ଯେନ୍ତା ତେନ୍ତା ହଉ ଇଛନ୍ ଖାଲି ଆଡ଼ଜଷ୍ଟ କରିକି ଠିଆ କରିଦେଇଥିସୁଁ। ବାକି ପଲସ୍ତର୍ ଫଲସ୍ତର୍ ନେଇକା କର୍ମା, ଆର୍ ତାପରେ ଅଂଶିକାର କୁଣା ବରି କର୍ମା ବୋଲଛୁଁ। ତ ମତେ କିନି ଜଣେ କହୁଥିଲେ ଯେ କାଣା ଏନ୍ତା ଟେନସନ୍ ଆସ୍ଲା, ଛିନଛତ୍ର ହେଇଯାଇଛ ବୋଲିକରି। ତ ଏନ୍ତା କିଛି ହେଇଛେ ଯେନ୍ଟା କି ମୁଇଁ ଆପଣମାନଙ୍କୁ ନାଇଁ ବତେଇ ପାରେ ଇଛନ୍। ପହେଲା ମୁଇଁ ସେଥି ସଠିକ୍ ହେଇସାରସିଁ, ତାପରେ ଯାଇକରି ଆପଣମାନଙ୍କୁ ବତାମି। ଯେତେବେଲକେ ବତାମି, ଆଗ୍ରୁ ଆଗ୍ରୁ ଆଘ ମୁଇଁ ସବୁ ଜିନିଷଟା କହି ନଉଥିଲି ବେଲକେ କିନି ମତେ ଲାଗ୍ଲା ଏବେ ଯେ କିନି ଆମର୍ ଫ୍ୟାମିଲିର ପ୍ରାଇଭେସି କିଛି ମୁଇଁ ପବ୍ଲିକ୍ ସାମ୍ନାରେ ରଖି ନଉଛେଁ, ଯେନ୍ଟା କି ମତେ ଏବେ ଠିକ୍ ନାଇଁ ଲାଗବାର୍। ତ ହେଥିର୍ ଲାଗି କିନି ମୁଇଁ ଆପଣମାନଙ୍କୁ କହେବାଟା ଠିକ୍ ନାଇଁ ଭାବୁଛେଁ। ହେନ୍ତା ନାଇଁସେ ଯେ ମୋର୍ କଥା ନାଇଁ କହେଁ ବୋଲିକରି, ମୁଇଁ ମୋର୍ ସବୁ କଥା କହେସିଁ, ଲେକିନ୍ ଫ୍ୟାମିଲିର କଥା ଯଦି ଆସୁଛେ ବେଲେ ଟିକେ ଭାବି ଚିନ୍ତି କରି ନାଇଁ କାଏଁ ଟିକେ ସବକର୍ ସାମ୍ନାକେ ଆନବାର୍ କଥା। ମୋର୍ କଥା ତ ମୁଇଁ ସବୁ ଜିନିଷଟା ନାଇଁ ଭାବି କରି ବି ମୁଇଁ କହିନେସି, ଲେକିନ୍ କିଛି ଜିନିଷ୍ ଥିସି ଯେ ପରିବାର ବାବଦରେ କିନି ଆମେ ସବକର୍ ସାମ୍ନାରେ ନାଇଁ ଆନବାର୍ କଥା, ଘର୍ ପରିବାରର କଥା। କିଛି ଲୋକ୍ ଅଛନ୍ ମୋର୍ କଥାରେ ଏଗ୍ରି ହେବେ, ମୋର୍ କଥାକେ ବୁଝବେ, ସେ ଜିନିଷଟା ମୁଇଁ ଆଶା ଆର୍ ବିଶ୍ୱାସ ରଖିଛେଁ। ବସ୍ ଏତ୍କି ହିଁ କହେମି, ଆର୍ କିଛି ନାଇଁ। ଯେନ୍ ବତରେ ଝାଲ୍ ଦେଲା ନା, ମୁଇଁ ତ ପୁରା ଥକି ଗନି ନା, ସତେ ସିରିୟସଲି। ପୁରା ହାଲତ ଦେଖ ମୋର୍ କେନ୍ ଦିଶନି ନା ମୁଇଁ ଯେ। ଏବେ କିନି ଇ ବସ୍ତା ମନକେ ଫାପରି କରି ଗଜ୍ ଗଜ୍ କରି ରଖବାର୍ ଅଛି। ଟିକେ ଘର୍ କିନି ବହୁତ ଅଲିଆ ଅସନା ଦିଶୁଛି, ବହୁତ ଅସନା ଦିଶୁଛି। ଏକ୍ଚୁଆଲି ମୁଇଁ ବି ଚାହୁଁଛେ ସୁନ୍ଦର ଦିଶୁ ବୋଲିକରି, ବାକି ଇ ଖୁଟିରେ ଗୁଟେ ଜିନିଷ୍, ସେ ଖୁଟିରେ ଗୁଟେ ଜିନିଷ୍, ଇଠାନେ ଗୁଟେ ଜିନିଷ୍, ସେଠାନେ ଗୁଟେ ଜିନିଷ୍, ମାନେ ମୁଇଁ ବି ଭାବସି ଯେ କିନି ସବୁ ଜିନିଷ୍ କିନି ମାନେ ଗୁଟେ ଠିକ୍ ଜାଗାରେ ରହୁ। ମାନେ ଆମର୍ ଘରେ ଠିକ୍ ଜାଗାରେ ନାଇଁ ରହେ। କେନ୍ଥିର୍ ଲାଗି ନାଇଁ ରହେ? କେନ୍ଥିର୍ ଲାଗି ସକଲିବାର୍ ଲୋକ୍ ଗୁଟେ ଆର୍ ଖରାପ୍ କରବାର୍ ଲୋକ୍ ଯଦି ତିନ୍ ଜଣ୍ ହେବେ, ଗୁଟେ ଘର୍ ଭିତରେ ହିଁ ତିନ୍ଟା ଅଛନ୍, ତମେ କେନ୍ ଆଡ଼ୁ ସଫା କରବ କହ? ମାନେ ଇନର୍ ସାମାନକେ ନେଇକରି ହେନେ କୁଚି ନେବେ, ହେନର୍ ସାମାନକେ ନେଇକରି ହେନେ କୁଚି ନେବେ, ହେନର୍ଟାକେ ନେଇକରି ହେନ ରଖିଦେବେ। ମାନେ ଯେନର୍ ଜିନିଷ୍କେ ହେନେ ରଖ୍ସି ନାଇଁ ବଲନ୍। ମାନେ ଆମର୍ ଘରେ କିନି ସବୁ ଜାଗାରେ, ଇ ଜାଗାଥି ସ୍ୱେଟର୍, ହେ ଜାଗାଥି ସାର୍ଟ, ହେ ଜାଗାରେ ପ୍ୟାଣ୍ଟ, ହେ ଜାଗାରେ ଆର୍ କାଣା, ହେ ଜାଗାରେ ଆର୍ କାଣା, ହେନ୍ତା ପକା ହେଇଛେ। ତ ମୁଇଁ ଭାବଲି ଚାଲ ଇ କୁନାରୁ ହିଁ ଷ୍ଟାର୍ଟ କରସି ଆଜ୍, ଯେତେବେଲେ ପୁଛା ସଫା ସୁତରା କରୁଛେଁ। କାଲକେ ନୁଡ଼ା ଘସ୍ମି, ହେଥିର୍ଲାଗି ଆଜ୍ ସବୁ ଉଜା ବନ୍ଧା କରିନେସି। ଆର୍ ଏତ୍କି ପରିଶ୍ରମ କରିଥିବ, ସେଟାକେ 5 ସେକେଣ୍ଡରେ ନେଇକରି ଛାରଖାର କରିଦେବି, 5 ଦିନ ବି ନାଇଁ ଅଟକହନ୍। କେନ୍ତା ଲାଗ୍ବା କହ? କେନ୍ତା ଦିଶୁଥିଲା ଆର୍ ମୁଇଁ ସଫା କଲା ପରେ କେନ୍ତା ଦିଶବା ଯେ ନାଇଁ ଘାଏ କହେବ ଆର୍ ଯିବ, ନାଇଁ ପାସରି ଯିବ। କହେବ, ହେଟା ତ ଟୁକି ଲୋକର୍ କାମ୍ ଏ, ଘର୍ ସକଲିବାର୍ ଟୁକି ଲୋକର୍ କାମ୍ ଏ। ଟୁକି ଲୋକର୍ କାମ୍ ଏ ଘର୍ ସକଲିବାର୍, ସବୁ ଜିନିଷ୍କେ ମେଣ୍ଟେନ୍ କରି ରଖବାର୍, ପରର୍ ଘରକେ ନିଜର୍ ଭାବବାର୍, ସବୁ ଘରର୍ ଦାୟିତ୍ୱ ସବକେ ନିଜର୍ ଭାବବାର୍, ଏସବୁ ଟୁକି ଲୋକର୍ ଦାୟିତ୍ୱ ଅଛେ। ଆମକେ ଛୋଟ୍ ବେଲୁ ହିଁ ସେ ଜିନିଷ୍ ଲାଗି ପ୍ରିପେୟାର କରିଥିସନ୍। ତୋର୍ ଶାଶୁ ଇଟା କହେବା, ତୋର୍ ଶଶୁର ହେଟା କହେବା, ତୋର୍ ନନନ୍ଦ ଏନ୍ତା କହେବା, ତୋର୍ ଦିଅର୍ ହେନ୍ତା କହେବା, ତୋର୍ ମୁନୁଷ୍ ଘରକେ ଏନ୍ତା ଚଲବୁ, କହି କରି ଶିଖେଇଥିସନ୍। ସେଟା ଆମର୍ କାମ୍ ଇଛେ, ଆମେ ଭାବି ପକେଇଛୁଁ। ଆରୁ ବାକି ଆମେ ଯଦି ଯେନ୍ ଜିନିଷଟାକେ ସଜଉଛୁଁ, ସେ ବିଗଡ଼ାବାର୍ ଲୋକମାନେ ବି ଯଦି ହେଇଟା ଭାବବେ ଯେ ଇଟା ତ ତାର୍ କାମ୍ ଏ, ସେ ତ ଇଟା ହିଁ କରବାର୍ ଲାଗି ଜନମ୍ ହେଇଛେ। ନେଇ, ଯଦି ଆମେ ହେ ସବୁ ଜିନିଷ୍ କରବାର୍ ଲାଗି ଜନମ୍ ହେଇଥିତୁ କିନି, ଆମର୍ ବୁଆ ମା ଆମକେ ସମାନ କରି ବଢ଼େଇ ନାଇଁ ଥିତେ, ଆମର୍ ଗୁରୁ ଆମକେ ସମାନ ଶିକ୍ଷା ନାଇଁ ଦେଇଥିତା। ବହିରେ ଯେନ୍ତା ନିମ୍ବୁଡ଼ା ନିମ୍ବୁଡ଼ା ଆରୁ ଗୁଟେ କାଣା ଥିଲାଟା, ପାହାଡ଼ି ଗୀତ୍ ଗୁଟେ ମୋର୍ ସୁର୍ ନାଇଁ ନା। ଇ ଗୀତ୍ ମାନେ ଆମେ ପଢ଼ି ପଢ଼ି ବଡ଼ ହେଇଥିତୁ କିନି। ଏକ୍ଚୁଆଲି ଆମେ ଭବିଷ୍ୟତରେ ଯେ ଛୁଆ ଖେଲାମୁ କିନି, ହେଥିର୍ଲାଗି ଗୀତ୍ ମାନେ ଆମର୍ ଛୁଆମାନେ ଛୁଆ ଖେଲାବେ କିନି, ହେଥିର୍ଲାଗି ଗୀତ୍ ମାନେ ରିଲ୍ସ ବନାବ ଶିଖିଥ ବୋଲିକରି ତ ଦିଆ ହେଇଛେ ବହିଥି। ଆମେ ମାନେ ପଢ଼ି ନାଇଁ ଥିଲୁ ହେଥିର୍ଲାଗି, ନାଇଁ ହେଲେ ତ ଟୁକି ଲୋକର୍ ଲାଗି ଅଲଗା ବହି ଆରୁ ପିଲାମାନଙ୍କର୍ ଲାଗି ଅଲଗା ବହି ନାଇଁ ବନିଥିତା କେଁ? କେଁ ସମାନ ବହି ପଢ଼ିକରି ଆମେ ପଢ଼େତୁଁ? କେଁ ଆଜି ଛୋଟ୍ ବେଲେ ଆମେ ସପନ ଦେଖିଥୁଁ, ଡକ୍ଟର ହେମୁ, ଇଞ୍ଜିନିୟର ହେମୁ, ମାଷ୍ଟର ହେମୁ, ଇଟା ହେମୁ, ହେଟା ହେମୁ? ହାଉସ୍ ୱାଇଫ୍ ହିଁ ବନମୁ। ପଇସା କମାବାର୍ ବାରି ଆଏସି କିନି, ସଭେ କହେସନ୍ ମେହେଜି ମୁନୁଷ୍ ସମାନ। କାମ୍ କରବାର୍ ବାରି ଆଏସି କିନି, ମୁନୁଷ୍ ବଡ଼୍ ମେହେଜି ଛୋଟ୍ ବଲସନ୍। ଯେତେବେଲେ ଖାଇବାର୍ ବାରି ଆଏସି କିନି, ତୁଇ କମଉଛୁ ଯେ ଖାଇବୁ କାଁ ବଲସନ୍। ଘରର୍ 27ଟା କାମ୍ ନାଇଁ ଦେଖନ୍ ଯେ ଇଟା ମେହେଜି କରସି ବୋଲିକରି। ଯେତେବେଲେ ଖରାପ୍ ଟାଇମ୍ ଆଏସି କିନି, ପହଲା ମେହେଜିକେ ହିଁ ଅକାତ୍ ଦେଖାସନ୍, ତୋର୍ ଅକାତ୍ କାଣା ଏ ବୋଲିକରି। ଆର୍ ଯେତେବେଲେ ଭଲ୍ ଟାଇମ୍ ଆଏସି କିନି, ଇଟା ତ ତୋର୍ ଦାୟିତ୍ୱ ହେ, ତୋର୍ ଜିମ୍ମେଦାରୀ ହେ, ତୁଇ ହିଁ କରବୁ ବୋଲି କହିନେସନ୍। ମତେ ତ ଇଟା କଲେ ହିଁ କାମ୍, ଭିଡ଼ିଓ ବନବା, ଭିଡ଼ିଓ ବନଲେ ହିଁ ମୋର୍ ସମ୍ପତ୍ତି କମେଇ ହେବା। ମୁଇଁ ତାପରେ ଲିପଷ୍ଟିକ୍, ପାଉଡର୍, ହେୟାର୍ କ୍ଲିପ୍, ବାଲ୍ କ୍ଲିପ୍ ସବୁ ଘିନିମି। ଘିନିଛେଁ, ନେକ୍ସଟ ଭ୍ଲଗ୍ରେ ଦେଖାମି। ଆର୍ ଗୁଟେ କଥା କହେମି, ଯେତେବେଲେ କିନି ତାକର୍ ଟାଇମ୍ ଆଏସି, ଇଟା ତୋର୍ ନିଜର୍ ଏ ବୋଲି କହିନେସନ୍, ଯେତେବେଲେ ତମର୍ ଟାଇମ୍ ଆଏସି, ହେଟା ସବୁ ତୋର୍ ପରର୍ ଏ ବୋଲିକରି କହିନେସନ୍। କିଏ କାହାର୍ ନାଇଁ ସେ ଦୁନିଆତି। ମୁଇଁ କରସି ମୋର୍ କାମ୍, ଝାଲ୍ ଝାଲ୍ ହେଇଗନି ନା ପିଲେ। ଆପଣମାନେ ଗୁଟେ କଥା ଶୁନିଛନ୍ କେଁ, ଦେଇଥିଲେ ପାଇ, କରିଥିଲେ ଖାଇ, ନି ବଲସନ୍ କେଁ? ତ ଆମେ ଯଦି କାହାକେ ଯଦି ଭଲ୍ ଜିନିଷଟା ଦେଇଥିମା, ଦିନେ ନା ଦିନେ ଯଦି ଜିଇଁଥିଲା ବେଲେ ନାଇଁ ହେତା ହେଲେ ବି କିନି ମଲା ବେଲେ ହେତା ବେ ଯେ ନାଇଁ, ସେ ମଣିଷଟା ଆମକେ ଭଲ୍ ଜିନିଷଟା କହିଥିଲା କି ଭଲ୍ ଜିନିଷଟା କରିଥିଲା କି ଭଲ୍ ଜିନିଷଟା ଦେଇଥିଲା ବୋଲିକରି। ଆମେ ଯଦି କାହାକେ ଖାଲି ବସ୍ ଖାଲି ଗୁଟେ ଜିନିଷଟା କହେମା, ତାନା, ତିରସ୍କାର, ତାର୍ ଛଡ଼ା ଆମେ ତାହାକେ କେବେ କିଛି ଦେଇ ନାଇଁ ଥିମୁନି, ତମର୍ ଦିନ ବି ସେ ତାନା, ତିରସ୍କାର ଶୁନେଇ ଦେଇକରି ପଲେଇ ଯିବା। ତମକେ ଏନ୍ତା ଦୁଇ ପଦ୍ କଥା କହେବା, ତମେ ଯଦି ଦୁଇ ପଦ୍ କହିଥିବ, ସେଥି ସେ ଫେର୍ ନାଇଁ କାଁ କନ୍ତର୍ ଆର୍ ସନ୍ତର୍ ମିଶିକରି ପାଞ୍ଚ ପଦ୍ କଥା କହିକରି ପଲେଇ ଯିବା। ତ ଆମେ କିନି କାହାକେ କେବେ ଖରାପ୍ କିଛି ନାଇଁ କହେବାର୍ କଥା, ମୁଇଁ ହେନ୍ତା ଭାବସିଁ। କାହାକେ ଆମେ ଖରାପ୍ ନାଇଁ କହେବାର୍ କଥା। ଜଣେ କିନି ମତେ ବହୁତ୍ଟେ କଥା ଶୁନାଏ, ବହୁତ୍ଟେ କଥା ଶୁନାଏ। ଏଛନ୍ ଯେତେବେଲେ କିନି ତାର୍ ବାରି ଆସ୍ଲା କିନି, ସେଟାକେ ଖୁବ୍ ଚିଏଁ ଯାଏସି। ମୁଇଁ ତ ପାଞ୍ଚ ପଦ୍ ଶୁନାମି ଏକା, ସେ ଯଦି ମତେ ଦୁଇ ପଦ୍ ଶୁନେଇଛେ, ତ ମୁଇଁ ତାହାକେ ପାଞ୍ଚ ପଦ୍ ଶୁନାମି ଏକା। ମତେ କିନି କିଛି ଲୋକ୍ ଥିଲେ, ଯେନ୍ମାନେ କି ମତେ ମୋବାଇଲ୍ ଧରବାରେ, ଲିପଷ୍ଟିକ୍ ଲଗାବାରେ, ପାଉଡର୍ କ୍ରିମ୍ ଲଗାବାରେ, ଆଖିରେ କଜଲ୍ ଲଗାବାରେ, ଅଣ୍ଟାରେ ଶାଢ଼ୀ ପିନ୍ଧବାରେ, ତାପରେ ମୋର୍ ଶାଢ଼ୀ କୁଞ୍ଚ ମରାରେ, ମାନେ ମୋର୍ ହରେକ୍ ଜିନିଷ୍, ମୋର୍ ସାର୍ଟ ପିନ୍ଧା, ଡ୍ରେସ୍ ପିନ୍ଧା, ସ୍ୱେଟର୍ ପିନ୍ଧାରୁ ନେଇ କରିକିନି, ଗଧା ବୁଡ଼ାରୁ ନେଇକରି, ମଖା ଘସାରୁ ନେଇକରି ସବୁ ଜିନିଷ୍ରେ କଥା ଶୁନେଇଛନ୍। ତ ଏଛନ୍ ଯେତେବେଲେ ମୋର୍ ଟାଇମ୍ ଆଇସଛେ, ମୁଇଁ ସେ ଜିନିଷ୍ଟାକେ ଦେଖୁଛେଁ, କେନ୍ତା ଆର୍ ମୁଇଁ ଚୁପ୍ ରହେମି କହ? ମୁଇଁ କେନ୍ତା ନାଇଁ ଶୁନେଇଦେମି ଦୁଇ ପଦ୍? ତ ଦେଇଥିଲେ ପାଇ, ଯେନ୍ଟା ତମେ ଯେନ୍ ଗଛ୍ଟା ଜଗେଇଥିବ, ଲିମ୍ ଗଛ୍ ତ ଆମ୍ ନାଇଁ ଫଲେ ନା, କି ଜାମ୍ ଗଛେ କଦଲୀ ନାଇଁ ଫଲେ। ତମେ ଭଲ୍ ଜିନିଷ୍ଟା କରିଥିବ, ଭଲ୍ ଜିନିଷ୍ଟା କହିଥିବ, ତ ତମକେ ବି ସେ ଭଲ୍ ଜିନିଷ୍ଟା ରିଟର୍ନ ହେବା। ତମର୍ ମଲା ଦିନେ ନାଇଁ ହେଲେ ବି ସୋର୍ କରବେ ସେମାନେ ତମକେ। ତମେ ଯଦି କାହାର ହେଲ୍ପ କରିଥିବ କିନି, ସେମାନେ ତମକେ ହେଲ୍ପ ନାଇଁ କରୁ ଚଲବା, କେନ୍ଥିର୍ ଲାଗି ଆମେ ସେ ଜିନିଷ୍ଟା ଆଶ୍ ରଖିକରି ଆମେ ସେ ଜିନିଷ୍ଟା ନାଇଁ କରୁଁ। ଯେତେବେଲେ କିନି ଆର୍ ଥରେ ଆବଶ୍ୟକ ପଡ଼ବା, ସେତେବେଲକେ ସେମାନେ ହିଁ ସୋର୍ କରବେ ଯେ ନାଇଁ ଗା, ସେ ଦିନ ସେ ମତେ ହେଲ୍ପ କରିଥିଲା, ଲେକିନ୍ ମୁଇଁ ଆର୍ ଥରର୍ ବେଲେ ମୁଇଁ ହେଲ୍ପ ନାଇଁ କନି ବଲେ ଆଜ୍ ମତେ ସେ ହେଲ୍ପ ନାଇଁ କରୁଛେ। ତ ଆମେ କିନି ଆମର୍ ପନତ୍ କାନିକେ ଆମେ ପରିଷ୍କାର ରଖବାର୍ କଥା, ମତେ ହେନ୍ତା ଲାଗ୍ସି। ଆରୁ ଯେନ୍ ଜିନିଷ୍ଟା କିନି କରିଥିଲେ ଖାଇ, ତ ଆମେ ଯେତେବେଲେ କିନି ବହ ଭୁଆସେନ୍ କି ଝି ବହ ଯେନ୍ ବି ହେଇଥାଉ, ଗୁଟେ ମୁସିବତ୍ ଟାଇମ୍ରେ କିନି ଆମେ ତାହାକେ ସାଥ୍ ଦେଇଥିମା, କିଛି ଖରାପ୍ ନାଇଁ କହିଥିମା କି କିଛି ପରିବାର୍ରେ ବିଭରାଟ୍ କଲା ବାଇ କଥା ନାଇଁ କହିଥିମା, ସବୁକେ ସମାଧାନ୍ କରିଥିମା ବେଲେ କିନି ସେତେବେଲକେ କିନି ତମର୍ ଟାଇମ୍ ଆସ୍ବା, ହେତେବେଲକେ ତମକେ ବି ସେ ଜିନିଷ୍ଟା ରିଟର୍ନ ହେବା। ଆର୍ ତମେ ଯଦି କିନି ସବୁବେଲେ ତାହାକେ ଖରାପ୍ ହିଁ କହିଥିବ, ଯେତେବେଲେ ଅସୁବିଧା ଟାଇମ୍ ଆସ୍ବା, ସେତେବେଲେ ତମକେ କେନ୍ ବି ନାଇଁ ହେଲ୍ପ କରି। ତ ହେଇ କଥାଟାକେ କେନ୍ ବି ସୋର୍ ନାଇଁ କରନ୍, ଇଟା ମୋର୍ ଟାଇମ୍ ବଲସନ୍ ଆର୍ ଯାହାକେ ଯେନ୍ତା ପାରଲେ ଏନ୍ତା କହିନେସନ୍। ତ ଫାଇନାଲି ମୋର୍ ଘରର୍ କାମ୍ ବି ସରିଗଲା, କେନ୍ତା ଲାଗଲା କହେବେ। ତାରପରେ ଇଟା ହଉଛେ ସନ୍ଧ୍ୟା ଟାଇମ୍, ଆରୁ ଆମେ କିନି ଇଟା ରୋଡ଼େ ବସିଥିନୁ। ଘରେ ଟିକେ ଠିକ୍ ନାଇଁ ଲାଗବାର୍ ବୋ, ଘରେ କିନି ଏନ୍ତା ଗୁଟେ ଲାଗୁଛେ ଯେ ମୁଇଁ କାଣା କହେମି ଆରୁ। କାହାର୍ ମନ୍ ବି ସୁଖ୍ ନାଇଁ ନା ଆମର୍ ଘରେ, ସବକର୍ ମନ୍ ଦୁଖ୍ ହି ଅଛେ। ବାକି କିନି ଇ ସବୁ ଜିନିଷ୍ କେ ଆମେ ଖୁସି ଯଦି ରହମା ବେଲେ କିନି ଠିକ୍ ହେଇଯିବା ବାଗି ଲାଗ୍ସି। ତାପରେ କିନି ଇନ ଅଂଶିକା ଆର୍ ମୁଇଁ ଟିକେ ବାଗି ଗେଲ ହଉଥିନୁ, ଦେଖୁଛ କିନି, ଆଜ୍ କିନି ତାକେ ଦୁଇ ଚୁଟି କରିଦେଇଛେଁ, ତ ସୁନ୍ଦରୀଟେ କ୍ୟୁଟ୍ଟେ ଦିଶୁଛେ। ଆର୍ ଇ ଲକେ ଆମର୍ ବେଙ୍ଗଟି ବି ଥିଲେ, ତ ଆମେ ଟିକେ ଏନ୍ତା କଥାବାର୍ତ୍ତା ହେନୁ। ତାର୍ ପରେ କିନି, ରାତିରେ ମୁଇଁ କିନି ଦାଏଲ୍ ରାନ୍ଧିଥିନି ଆର୍ ଆଲୁ କୁନ୍ଦ୍ରୁ ଭାଜିଥିନି। ପୁରା 8 ବାଜି ଯାଇଥିଲା ନା, ଆଜ୍ ମତେ ରାନ୍ଧବାକେ ବିଲକୁଲ୍ ମନ୍ ନାଇଁ ଲାଗୁଥିଲା। ତାପରେ କିନି, 7:05 କି ଏନ୍ତା ଟାଇମ୍ ହଉଥିଲା। ଆର୍ ମୁଇଁ ଭାତ୍ ଦାଏଲ୍ ଟିକେ ବସାଲି, ତାପରେ ଆଲୁ କୁନ୍ଦ୍ରୁ ଟିକେଟା ଭାଜଲି, ବଟା ମସଲା ଟିକେ ଦେଇକରି, ଆର୍ ତେଲ୍ ଟିକେ ଜହ ହେଇଯାଇଥିଲା, ତ ନିଜରିବାର୍ ଲାଗି ସାଇଡ୍ କରି କରି ରଖିନେଲି। ଆର୍ ଆଜିର ଭିଡିଓଟା କିଛି ଏତ୍କି ଥିଲା, ଆପଣମାନଙ୍କର ସଙ୍ଗେ ଯାହା ମୁଇଁ ସେୟାର କରିଛେଁ। ତ ଆଜିରଟା ତ ଶେଷ କରୁଛେଁ ଇନିକେ। ଦେଖୁଛ କିନି ଟାଇମ୍ ହେଇଯାଇଥିଲା ନା ବେଲକେ କିନି ଦେବ୍ ଆର୍ ଅଂଶୀ କରି ଶୁଇ ଦେଇଥିଲେ ନା। ଆର୍ ଆମେ ବି ଖାଇ ଯାଉଁ, ଚାଲ, ଇମାନେ ବି ଉଠାସି ମୁଇଁ। ବାଏ ବାଏ।